ଏବେ ଦେଖମା ଆମେ ସେଟ୍ର ଧର୍ମ। କାଣା ଦେଖମା ଆମେ? ସେଟ୍ର ଧର୍ମ। ଆମେ ବେସିକାଲି ସେଟ୍ର ଦୁଇଟା ଧର୍ମ ପଢ଼ମା। ତ ଦେଖମା ଆସ, ସେଟ୍ର କାଁ କାଁ ଧର୍ମ ଅଛେ। ତ ମୁଇଁ ଗୁଟେ ସେଟ୍ ଲେଖଲି ଏବେ, 4, 5, 6, 7। ଇଟା ଗୁଟେ ସେଟ୍। ତ ଦେଖ କେନ୍ତା ଇଟା କୁଟିଳ ବନ୍ଧନୀ ଭିତରେ ଲେଖାଯାଇଛେ, ଲେଖାଯାଇଛେ କି ନାଇଁ? ଆର୍ ତାର୍ ପ୍ରତ୍ୟେକ ଉପାଦାନକେ କାଣା ଦିଆଯାଇଛେ? ପ୍ରତ୍ୟେକ ଉପାଦାନ ମଝିନେ କମା ଆମର ଦିଆଯାଇଛେ, ଦିଆଯାଇଛେ। ତ 4 ଗୁଟେ ଉପାଦାନ, 5 ଗୁଟେ ଉପାଦାନ, 6 ଗୁଟେ ଉପାଦାନ ଆଉ 7 ଗୁଟେ ଉପାଦାନ। ଏତେ ତ ଆମେ ଜାନଲୁ ନା। ମୁଇଁ ଏବେ ଆର୍ ଗୁଟେ ସେଟ୍ ଲେଖଲି, ଦେଖ, 5, 7, 4, 6। ଇଟା ଗୁଟେ ସେଟ୍ ଏ, ଆଉ ଇଟା ଗୁଟେ ସେଟ୍ ଏ। ମୁଇଁ ତମକେ କହିଲି ଏବେ, ଇ ଦୁଇଟା ସେଟ୍ ଭିତରେ ତମେ କାଣା ଦେଖୁଛ କୁହ? ଇ ଦୁଇଟା ସେଟ୍ ଭିତରେ ତମେ ଦେଖୁଛ କାଁଟା? ତ ଦେଖ, ଗୁଟେ କଥା ଦିଶୁଛେ ଇନେ, ଇ ସେଟ୍ ନେ ବି 4 ଅଛେ, ଇ ସେଟ୍ ନେ ବି 4 ଅଛେ, ଇ ସେଟ୍ ନେ ବି 5 ଅଛେ, ଇ ସେଟ୍ ନେ ବି 5 ଅଛେ, ଇ ସେଟ୍ ନେ ବି 6 ଅଛେ, ଇ ସେଟ୍ ନେ ବି 6 ଅଛେ, ଆଉ ଇନେ ବି 7 ଅଛେ, ଆଉ ଇନେ ବି 7 ଅଛେ। କହେବାକେ ଗଲେ ଇ ସେଟ୍ ନେ, 1 ନମ୍ବର ସେଟ୍ ନେ ଯେନ୍ ଯେନ୍ ଉପାଦାନ ଅଛେ, ଆମର୍ 2 ନମ୍ବର ସେଟ୍ ନେ ବି କାଣା ଅଛେ? ସେ ସେ ଉପାଦାନ ଅଛେ, ଅଛେ କି ନାଇଁ? ତ କାଣା ଅଲଗା ଅଛେ? ଦେଖ ଇନେ କାଁଟା ଅଲଗା ଅଛେ। ପାଇଲ କାଁ? ତ ଦେଖଲା କି ଇ ସେଟ୍ ନେ ଯେନ୍ ଯେନ୍ ଉପାଦାନ ଅଛେ 4, 5, 6, 7, ଇ ସେଟ୍ ନେ ବି କାଣା ଅଛେ? ସେ ସେ ଉପାଦାନ ଅଛେ 4, 5, 6, 7। ତ ଇନେ ଗୁଟେ ଜିନିଷ୍ ଦେଖ, ଇନେ ଗୁଟେ ଜିନିଷ୍ ଦେଖ କି ଇ ପହେଲା ସେଟ୍ ନେ କାଣା କହିଲି? ଇ ପହେଲା ସେଟ୍ ନେ 4 କେତେ ନମ୍ବର ନେ ଅଛେ? 1 ନମ୍ବର ନେ ଅଛେ। ଆର୍ ଇନେ 4 କେତେ ନମ୍ବର ନେ ଅଛେ? 3 ନମ୍ବର ନେ ଅଛେ। ଇ ସେକେଣ୍ଡ ସେଟ୍ ନେ 5 କେତେ ନମ୍ବର ନେ ଅଛେ? 2 ନମ୍ବର ନେ ଅଛେ। ଆର୍ ଇନେ କେତେ ନମ୍ବର ନେ ଅଛେ? 1 ନମ୍ବର ନେ ଅଛେ। କହେବାକେ ଗଲେ ପହେଲା କଥା ତ ଇନେ ଯେନ୍ ଯେନ୍ ଉପାଦାନ ଅଛନ୍, ଇନେ ବି ସେ ସେ ଉପାଦାନ ଅଛନ୍। ତ ଇ ମନକର୍ ଭିତରେ ଅଲଗା କାଣା ହଉଛେ କି ତାଙ୍କର୍ କାଣା ବଦଲି ଯାଉଛେ? ତାଙ୍କର୍ ଜାଗା ବଦଲି ଯାଉଛେ। ଇନେ କେନ୍ ପହେଲା ନେ ଥିଲେ, ଇନେ କେନ୍ 3 ନମ୍ବର ନେ ଅଛେ, ଇନେ କେନ୍ ସେକେଣ୍ଡ ନେ ଥିଲେ, ଇନେ କେନ୍ ପହେଲା ନେ ଅଛେ। ତ ତାର୍ କାଣା ବଦଲୁଛେ? ତାର୍ ଖାଲି କାଣା ବଦଲି ଯାଇଛେ ଇନେ? ଜାଗା ବଦଲି ଯାଇଛେ। ତ ଦେଖ, ସେଟ୍ର ପହେଲା ନିୟମ କାଣା କହିସି? ସେଟ୍ର ପହେଲା ଧର୍ମ କାଣା କହିସି? ଯଦି ଗୁଟେ ସେଟ୍ର ତାର୍ କାଣା ଉପାଦାନ ତ ସମାନ ଥିବେ, ଯେନ୍ତା କି ଇନେ ବି ଚାରଟା ଉପାଦାନ ଅଛେ, 4, 5, 6, 7, ଇନେ ବି ଚାରଟା ଉପାଦାନ ଅଛେ, ସେ 4, 5, 6, 7। ସେ କାଣା କହୁଛେ? ଯଦି ଗୁଟେ ସେଟ୍ର ସମାନ ଉପାଦାନ ଥିବେ, ବୁଝିପାରୁଛ? ଯଦି ଗୁଟେ ସେଟ୍ର ସମାନ ଉପାଦାନ ଥିବେ, କିନ୍ତୁ ତାର୍ କାଣା ବଦଲି ଥିବା? ଜାଗା ବଦଲି ଥିବା। କାଣା ବଦଲି ଥିବା? ଜାଗା ବଦଲି ଥିବା। ଜାଗା ବଦଲି ଥିବା ବୋଇଲେ କାଣା? ଇନେ ଦେଖ, 7 କେନେ ଅଛେ? ଲାଷ୍ଟକେ ଅଛେ। ଇ ସେଟ୍ ନେ 7 କେତେ ନମ୍ବର ଅଛେ? 2 ନମ୍ବର ଅଛେ। ତ ସେ କହିସି, ଯଦି ଗୁଟେ ସେଟ୍ର ତାର୍ ଜାଗା ବଦଲି ଥିବା ବୋଇଲେ ସେ ଅଲଗା ସେଟ୍ ହେବା କେଁ? ଇଟା ଗୁଟେ ଅଲଗା ସେଟ୍, ଇଟା ଗୁଟେ ଅଲଗା ସେଟ୍ ହେବା କେଁ? ନାଇଁ ହୁଏ। ଇ ଦୁଇଟା ସେଟ୍ କାଣା ଏ? ଗୁଟେକେ। ବୋଇଲେ କହେବାକେ ଗଲେ ଇ ସେଟ୍ ଜାଣା, ଇ ସେଟ୍ ବି ସେଟା କି ନି? ବୋଇଲେ ମୁଇଁ କାଣା ଲେଖି ପାରମି? ସମାନ ଦେଇ ପାରମି କି ନି? ବୋଇଲେ ଇ ସେଟ୍ ଜାଣା ଏ, ଇ ସେଟ୍ ସେଟା ଏ। ତ ପହେଲା ସେଟ୍ର ପହେଲା ଧର୍ମ କାଁ ବୋଲୁଛେ କି ତାର୍ ଉପାଦାନର କାଣା, ତାର୍ ସ୍ଥାନ କି ଜାଗା ବଦଲି ଗଲେ ବି ଅଲଗା ସେଟ୍ ହେବା କେଁ? ଅଲଗା ସେଟ୍ ନାଇଁ ହୁଏ। ଏବେ ଗୋଟେ ଦେଖ, ଆର୍ ଗୋଟେ ଉଦାହରଣ ଦେଖ, ମୁଇଁ ଆର୍ ଗୋଟେ ସେଟ୍ ଲେଖଲି, A B C ଲେଖଲି ଗୋଟେ ସେଟ୍, ଆର୍ ଗୋଟେ ମୁଇଁ ସେଟ୍ ଲେଖଲି, ଏବେ ଦେଖ, B C A। ମତେ କୁହ, ଇ ସେଟ୍ ଆର୍ ଇ ସେଟ୍ ଅଲଗା ଅଲଗା କେଁ? ଇ ସେଟ୍ ଆର୍ ଇ ସେଟ୍ ଅଲଗା ଅଲଗା କେଁ? ନାଇଁ ସେ। ଆମେ ଏବେ ପଢ଼ଲୁ, ସେଟ୍ର ପହେଲା ଧର୍ମ କାଁ ବୋଲିକରି ପଢ଼ଲୁ? ଦେଖ, ଇନେ ବି A ଅଛେ, ଇନେ ବି A ଅଛେ, ଇନେ ବି B ଅଛେ, ଇନେ ବି B ଅଛେ, ଆଉ ଇନେ ବି C ଅଛେ, ଆରୁ ଇନେ ବି C ଅଛେ। ବୋଇଲେ କହେବାକେ ଗଲେ ଇନେ ଯେନ୍ ଯେନ୍ ଉପାଦାନ ଅଛେ, ଇ ସେଟ୍ ନେ ବି କାଣା ଅଛେ? ସେ ସେ ଉପାଦାନ ଅଛେ। ତ ଆମର ପହେଲା ସେଟ୍ କାଣା କହୁଛେ? ଉପାଦାନ ତ ସମାନ ଅଛନ୍, ଖାଲି ତାର୍ କାଣା ବଦଲିଛେ? ତାର୍ ଜାଗା ବଦଲିଛେ, ତାର୍ ସ୍ଥାନ ବଦଲିଛେ, ବଦଲିଛେ ତ। ତ ଆମର ପହେଲା ଧର୍ମ କାଣା କହୁଛେ କି ଗୁଟେ ସେଟ୍ର ତାର୍ ଉପାଦାନ ମାନଙ୍କର କାଣା ଜାଗା କି ସ୍ଥାନ ବଦଲି ଗଲେ ସେଟ୍ ନେ କାଁ ଫରକ ପଡ଼ବା କେଁ? ନାଇଁ ପଡ଼େ। ବୋଇଲେ ଇ ସେଟ୍ ଜାଣା, ଇ ସେଟ୍ ବି ସେଟା। ଇଟା ଗୋଟେ ଅଲଗା ସେଟ୍, ଇଟା ଗୋଟେ ଅଲଗା ସେଟ୍ କେଁ? ନାଇଁ ସେ। ଇ ଦୁଇଟା କାଁ ସେଟ୍? ଇ ଦୁଇଟା ଗୁଟେ ସେଟ୍। ବୁଝିପାରଲ? ତ ପହେଲା ଧର୍ମ କାଣା କହେଲା? ତ ଲେଖମା ଏବେ, ଲେଖି ପକ। ପହେଲା ଧର୍ମ କାଣା କହେଲା? ପହେଲା ଧର୍ମ କହେଲା ଉପାଦାନର କାଣା କହେଲା? ଉପାଦାନର କ୍ରମ କାଣା କହିପାରବ ଏଟାକେ? ସ୍ଥାନ ବି କହିପାରବ, ନାହେଲେ ଏଟା କାଣା, ଆମେ କାଣା ବୋଲସୁଁ? ଜାଗା ବି ବୋଲସୁଁ। ତ ଉପାଦାନର କ୍ରମ ପରିବର୍ତ୍ତନ ହେଲେ, ପରିବର୍ତ୍ତନ ହେଲେ ତାହା ଅଲଗା ସେଟ୍ ହେବ ନାହିଁ। ବୁଝିପାରଲ? କାଣା କହେଲା? ଯଦି ଉପାଦାନର ଆମେ କାଁ କର୍ମା, ଜାଗା ବି ବଦଲେଇ ଦେମା ବଲେ ସେ କାଣା ଅଲଗା ସେଟ୍ ହେବା କେଁ? ଅଲଗା ସେଟ୍ କେତେବେଲେ ବି ନାଇଁ ହୁଏ। ଏକ୍ଜାମ୍ପଲ୍ ଆର୍ ଗୁଟେ ଦେଖି ଦେଖମା। ଏକ୍ଜାମ୍ପଲ୍, ସରି, ଏକ୍ଜାମ୍ପଲ୍ ଆର୍ ଗୁଟେ ଦେଖି ଦେଖମା। ମୁଇଁ ଲେଖ୍ଲି B D N M। ଇଟା ଗୁଟେ ସେଟ୍ ଏ, ସେଟ୍ କି ନାଇଁ? ମୁଇଁ ଆର୍ ଗୁଟେ ଲେଖ୍ଲି, ଏବେ ଦେଖ, ଆର୍ ଗୁଟେ set D M B N। ଦେଖ, ଇନେ ବି ଯାଁ ଉପାଦାନ ଅଛେ, ଇନେ ବି ସେ ସେ ଉପାଦାନ ଅଛେ କି ନି? ଖାଲି କାଣା ବଦଲିଛେ? ଇ ଦୁଇ ଲୋକର୍ କାଣା ବଦଲିଛେ? ଜାଗା ବଦଲିଛେ। ଇନେ B ଉପାଦାନ ପହେଲା ନେ ଅଛେ, ଇନେ B ଉପାଦାନ କେତେ ନମ୍ବର ନେ ଅଛେ? 3 ନମ୍ବର ନେ ଅଛେ। ତ ଆମେ କାଣା ପଢ଼ଲୁ? ସେଟ୍ର ପହେଲା ଧର୍ମ ପଢ଼ଲୁ କି ଯଦି ଉପାଦାନର ତାର ଜାଗା ବଦଲିଲେ ଅଲଗା ସେଟ୍ ହେବା କେଁ? ନାଇଁ ହୁଏ। ବୋଲେ କହେବାକେ ଗଲେ ଇ ସେଟ୍ ଜାଣା, ଇ ସେଟ୍ ବି ସେଟା ବୋଲେ କାଣା ହେଇଗଲା? ସମାନ ହେଲା। ବୁଝିପାରଲ କି ନି? ତମକେ ଏବେ କେନ୍ ପଚରାବା କି 1 2 ଇଟା ଗୁଟେ ସେଟ୍ ଏ, ଆର୍ ଗୁଟେ ସେଟ୍ ଲେଖଲା 2 1, ଇଟା ଗୁଟେ ସେଟ୍ ଏ। ଇ ଦୁଇଟା ଅଲଗା ଅଲଗା ସେଟ୍ କେଁ? ଇ ଦୁଇଟା ଅଲଗା ଅଲଗା ସେଟ୍ ନାଇଁ ସେ। କାଁ କାଜେ ଆମେ ସେଟ୍ର ଧର୍ମ ନେ ପଢ଼ିଛୁଁ, ଯଦି ଉପାଦାନ ମାନଙ୍କର ଜାଗା ବଦଲିଲେ ବି ସେ ଅଲଗା ସେଟ୍ ହେବା କେଁ? ନାଇଁ ହୁଏ, ସେ ସମାନ ସେଟ୍ ହିଁ ଥିବା। ବୋଲେ ଇ ସେଟ୍ ଜାଣା, ଇ ସେଟ୍ ବି ସେଟା। ବୁଝିପାରଲ କି ନି? ଇଟା ଥିଲା କାଣା? ସେଟ୍ର ପହେଲା ଧର୍ମ। ବୁଝିଲ କି ନି? ତ ଆସ ଦେଖମା ଏବେ ସେଟ୍ର ଦୁସରା ଧର୍ମ କାଣା ଅଛେ। ପହେଲା ଧର୍ମ ଦେଖଲ, ସେଟ୍ର ଦ୍ୱିତୀୟ ଧର୍ମ ଏବେ ଦେଖମା ଆମେ। ହେଲା, ତ ମୁଇଁ ସେଟ୍ର ଦ୍ୱିତୀୟ ଧର୍ମ କହେବା ଆଗରୁ ମୁଇଁ ତମକୁ ଗୋଟେ କଥା କହୁଛେଁ। ଆମେ ଯେତେବେଲେ କାଣା କରୁଥିଲୁ, ଦେଖ, ଗୋଟେ କାହାଣୀ କହୁଛେଁ ମୁଇଁ ତମକେ। ଆମେ ଯେତେବେଲେ ସ୍କୁଲ ନେ ଥିଲୁ, ଥିଲୁ କେବେ ଅଛୁଁ କି ନାଇଁ? ତ ଆମେ ଯେତେବେଲେ ଆମର୍ ସ୍କୁଲ ନେ କାଣା ହେସି, ଅଗଷ୍ଟ 15, ଜାନୁଆରୀ 26, ହେନ୍ତା ମାନେ କାଣା ହେସି ତ, ଯେନ୍ତା କି ଆମର୍ ଚକୋଲେଟ୍ ବାଣ୍ଟସନ୍, ବିସ୍କୁଟ୍ ବାଣ୍ଟସନ୍, ତମକେ ପାଏସ ତ ତମେ? ତ କାଣା କରସୁଁ, ଯେତେବେଲେ ଆମକେ ଚକୋଲେଟ୍ ଦିଆ ହେଲା କି ଆମକେ ବିସ୍କୁଟ୍ ଦିଆ ହେଲା, ଆମେ କାଣା କରସୁଁ? ଧାଡ଼ି ଲାଗସୁଁ, ଧାଡ଼ି କେ ଠିଆ ହେସୁଁ। ତ ଇନେ ତମେ ଅଛ, ତାପରେ ତମର୍ ସାଙ୍ଗ, ତାପରେ ଆର୍ ପଛେ ତମର୍ ସାଙ୍ଗ, ଏନ୍ତା କରି ଧାଡ଼ି ଲାଗସ ତ। ତ କାଣା ହେଲା, ମନେକର ତମର୍ ନାଁ ହଉଛେ ଏ, ତମେ ଚକୋଲେଟ୍ ଛିଣି ପକାଲ। ଚକୋଲେଟ୍ ଛିଣଲ କି ନାଇଁ? ତ ଚକୋଲେଟ୍ ଛିଣଲା ପରେ ଆମେ ଆର୍ କାଣା କରୁଥିଲୁ? ଆର୍ ଧାଇଁ ଧାଇଁ ପଛକେ ଯାଇସୁଁ, ଆର୍ ପାରେ ଲାଇନ୍ ଲାଗସୁଁ। ଲାଇନ୍ ଲାଗସୁଁ କି ନାଇଁ? ଲାଗସ ତ? ଦେଖ କିଏ କିଏ ଲାଗସ ଯେ। ତ କାଣା କରସୁଁ? ପାରେ ତ ଚକୋଲେଟ୍ ଛିଣି ସାରସୁଁ ନା, ଆର୍ ପାରେ ଯାଇକରି ପଛଆଡ଼େ ଆର୍ ପାରେ ଲାଇନ୍ ଲାଗସୁଁ। କାଁ କାଜେ ଲାଇନ୍ ଲାଗସୁଁ? ଯଦି ଆର୍ ପାରେ ଲାଇନ୍ ଲାଗଲା ବେଲେ ଆମକେ ଆର୍ ପାରେ ଚକୋଲେଟ୍ ମିଲବା ବୋଲିକରି। ମିଲସି କେଁ? ମିଲସି କେଁ? ନାଇଁ ମିଲେ। ତ ଯେତେବେଲେ ଦେଖ କାଣା ହେସି, ଗଲ ତମେ ଆର୍ ପାରେ ଲାଇନ୍ ଲାଗସ, ଲାଇନ୍ ଲାଗଲର ଆର୍ ପାରେ ଆସଲ ଇ ପାଖକେ। ଇ ପାଖକେ ଆସଲେ ତମର ସାର୍ କାଣା ବୋଲସି? "ହଏ ରେ ବାବୁ, ତୁଇ ତ ପାରେ ଚକୋଲେଟ୍ ଖାଇଲୁ ନେ, ତତେ ଆର୍ କେତେ ଥର ଦିଆଯିବା?" କହେସି କି ନାଇଁ? ତମକେ ଚକୋଲେଟ୍ ମିଲସି କେଁ? ନାଇଁ ମିଲେ। କହେବାକେ ଗଲେ ଆମେ ସ୍କୁଲ ନେ ଆମକେ କେତେ ଥରେ, ଥରେ କେକାନ୍ ଚକୋଲେଟ୍ ମିଲସି କି ଥରେ କେକାନ୍ ବିସ୍କୁଟ୍ ମିଲସି ସବୁ ଲୋକକେ? ଡବଲ ଡବଲ ମିଲସି କେଁ? ଡବଲ ଡବଲ କେବେ ବି ନାଇଁ ମିଲେ। ତ ଦେଖ, ସେଟ୍ର ଆମର ଯେନ୍ ଦ୍ୱିତୀୟ ଧର୍ମ ପଢ଼ମା, ସେଟ୍ର ଯେନ୍ ଦ୍ୱିତୀୟ ଧର୍ମ ପୁରା ଇଟା ନ, ବୁଝିଲ କି ନି? ମୁଇଁ ଯେନ୍ ନାଇଁ କହିଲି କେ ଚକୋଲେଟ୍ ଦେବାଟା, ଡବଲ ମିଲସି କେ ତମକେ? ଡବଲ କେତେବେଲେ ବି ନାଇଁ ମିଲେ, ସିଙ୍ଗଲ ହିଁ ମିଲସି। ମିଲସି ତ? ତ ଦେଖ, ସେଟ୍ର ଦ୍ୱିତୀୟ ଧର୍ମ କାଣା କହୁଛେ? ତ ମୁଇଁ ଗୁଟେ ଏବେ ସେଟ୍ ଲେଖ୍ଲି, 1 2 2 3 3। ହେଲା, ତ ସେଟ୍ର ଦ୍ୱିତୀୟ ଧର୍ମ କାଣା କହୁଛେ ଦେଖ, କି ସେଟ୍ର ତାର ଦ୍ୱିତୀୟ ଧର୍ମ କହୁଛେ କି, ତ ଦେଖ, ପହେଲା ଏକ୍କେ ତ ଚକୋଲେଟ୍ ଦିଆ ହେଲା, ଦିଆ ହେଲା କି ନାଇଁ? ତାପରେ କାର କଥା ଆସଲା? ଦୁଇର କଥା ଆସଲା। ଦୁଇକେ ବି ଚକୋଲେଟ୍ ଦିଆଗଲା। ଦୁଇ ଗଲା ପଛଆଡ଼େ ଆର୍ ପାରେ ଲାଇନ୍ ଲାଗଲା। ଲାଇନ୍ ଲାଗଲା କି ନି? ଇଟା କାର ଚକୋଲେଟ୍ ଦିଆ ହେବା କେଁ? ଚକୋଲେଟ୍ ନି ଦିଆ ହୁଏନେ। ତାପରେ ତିନ୍ ପାରି ଆସଲା, ତିନ୍କେ ଚକୋଲେଟ୍ ଦିଆ ହେଲା। ତିନ୍ ପଛକେ ଗଲାର ଆର୍ ଲାଇନ୍ ଲାଗଲା। ଇ ତିନ୍କେ ଆର୍ ପାରେ ଚକୋଲେଟ୍ ଦେବ କେଁ? ନି ଦିଆ ହୁଏନେ। ତ କାଣା ହଉଛେ ଦେଖ, ତ କହେବାକେ ଗଲେ ଆମର୍ ଦ୍ୱିତୀୟ ଧର୍ମ ଇଟା କହୁଛେ, ଆମର୍ ସେକେଣ୍ଡ ଧର୍ମ ଇଟା କହୁଛେ କି ଯଦି ଗୁଟେ ସେଟ୍ ନେ, ଇଟା ଗୁଟେ ସେଟ୍ ତ, ଇଟା ମୁଇଁ ଲିଭେଇ ଦଉଛେଁ, ଯାତ୍ରା ହେଇଗଲାନ। 1 2 2 3 3। ତ କହେବାକେ ଗଲେ ସେ କାଣା କହିସି, ଯଦି ସେଟ୍ ନେ ଗୁଟେ ଉପାଦାନ ଗୁଟେକରୁ ଅଧିକ ଥର ଥିବା, ଦେଖ, 2 ଗୁଟେ ଉପାଦାନ କି ନାଇଁ? 2 କେତେ ଥର ଅଛେ? ଗୁଟେକରୁ ଅଧିକ ଥର ଅଛେ। 3 ବି କେତେ ଥର ଅଛେ? ଗୁଟେକରୁ ଅଧିକ ଥର ଅଛେ। ତ ସେ କାଣା କହିସି, ଯଦି ଗୁଟେ ଉପାଦାନ ଗୁଟେକରୁ ଅଧିକ ଥର ବି ଥିବା କି ଗୁଟେ ଥର ହଜାରେ ଥର ବି ଥାଉ, ତମେ ସେଟା କେତେ ଥର ହିଁ ମାନବ? ଗୁଟେ ଥର ହିଁ ମାନବ। ବୁଝିପାରଲ କି ନି? ବଏଲେ ଆମେ ଦୁଇଟା 2 ଅଛେ, ଇ ଦୁଇଟା 2କେ ଆମେ କେତେଟା 2 ମାନମା? ଗୁଟେ 2 ହିଁ ମାନମା। ତ ଇଟାକେ ଆମେ ଲେଖିପାରମା, ଇ ସେଟ୍କେ କାଁ ବୋଲିକରି ଲେଖିପାରମା? 1, 2, 3। ବୁଝିପାରଲ କି ନି? କାଣା କହୁଛେ ସେଟ୍ର ଦ୍ୱିତୀୟ ଧର୍ମ? ସେଟ୍ର ଦ୍ୱିତୀୟ ଧର୍ମ ଇଟା କହୁଛେ, ତମେ ଚାହେ ଯେତେ ପାର ବି ଲାଇନ୍ ଲାଗ, ତମକେ ଚକୋଲେଟ୍ କେତେ ଥର ଦିଆଯିବା? ଥରେ ହିଁ ଦିଆଯିବା। ସେ ପ୍ରକାର ସେଟ୍ ଭିତରେ ସମାନ ଉପାଦାନ ଯେତେ ଥର ବି ଆସୁ, ତାକେ କେତେ ପାର ହିଁ ଲେଖବ? ଦୁଇ ପାର ହିଁ ଲେଖବ। ମନେକର ଦେଖ, ଏବେ ଏନ୍ତା ଗୋଟେ ହେତା, ଆର୍ ଗୋଟେ ସେଟ୍ ହେତା, A B B B B B B ହେତା, ଏନ୍ତାର ହେତା ମନେକର। ତ ମତେ କୁହ, ଏନେ A ଉପାଦାନ ଅଛେ, ଅଛେ କି ନାଇଁ? B ଉପାଦାନ ବି ଅଛେ। B ଉପାଦାନ କେତେ ଥର ଅଛେ? 1, 2, 3, 4, 5, 6। ଇଟାର ମତଲବ ତମେ B କେ ପାରେ ଚକୋଲେଟ୍ ଦବ, ଆର୍ ଲାଇନ୍ ଲାଗିଗଲା ଆର୍ ପାରେ ଚକୋଲେଟ୍ ଦବ କେଁ? ଆର୍ ଲାଇନ୍ ଲାଗିଗଲା ଆର୍ ପାରେ ଚକୋଲେଟ୍ ଦବ କେଁ? ନାଇଁ ଦିଅ। B କେ କେତେ ପାର ହିଁ ଦବ? ଥରେ ପାରେ ଦବ। ତ ହେଥିର୍ ଲାଗି କାଣା ହେଲା ଇନେ? ଆର୍ ଗୋଟେ ସେଟ୍, ଇ ସେଟ୍ କାଣା ହେଇଯିବା? ଆମେ ଇ ସେଟ୍କେ ଆମେ ଏନ୍ତା ବୋଲିକରି ବି ଆମେ ଲେଖିପାରମା। ତ ଆମେ ସେଟ୍ର ଦ୍ୱିତୀୟ ଧର୍ମ କାଣା ବୋଲନୁ? ଯଦି ଉପାଦାନ ଗୁଟେରୁ ଅଧିକ ଥର ବି ଥିବା, ଯଦି ସମାନ ଉପାଦାନ ଗୁଟେରୁ ଅଧିକ ଥର ବି ଥିବା, ତ ଆମେ କେତେ ଥର ଏକାନ ଭାବମା, କେତେ ଥର ଧରମା? ଥରେ ହିଁ ଆମେ ତାକେ ଧରମା। ବୁଝିପାରଲ କି ନି? ଇଟା ଥିଲା କାଣା? ଆମର ସେଟ୍ର ଦ୍ୱିତୀୟ ନିୟମ। ବୁଝିପାରଲ? ଲିଭଉଛେଁ। ତ କାଣା କହମା, ଇଟା ସେଟ୍ର ଦ୍ୱିତୀୟ ନିୟମ କାଣା ଥିଲା? ଲେଖୁଁ ଦେଖ, କି କହିଲା? ଗୋଟିଏ ସେଟ୍ର ତାହାର କୌଣସି ଉପାଦାନ, ତାହାର କୌଣସି ଉପାଦାନ ଏକରୁ ଅଧିକ ଥର ଥିଲେ, ଏକରୁ ଅଧିକ ଥର ଥିଲେ, ସେହି ଉପାଦାନକୁ, ସେହି ଉପାଦାନକୁ ସେଟ୍ରେ ଥରେ ଲେଖାଯାଏ। ବୁଝିପାରଲ କି ନାଇଁ? କାଣା କୁହାଗଲା? ଯଦି ଗୁଟେ ସେଟ୍ ନେ ଗୁଟେ ଉପାଦାନ ଥରେକରୁ ଅଧିକ ଥିବା, 10 ଥର ଥାଉ, 15 ଥର ଥାଉ, 1000 ଥର ଥାଉ, ଲାଖେ ଥର ଥାଉ, ବଲେ ସେ ଉପାଦାନକେ ତମେ କେତେ ଥର ହିଁ ଲେଖବ? ଥରେ ହିଁ ଲେଖବ। ଆଉ ଇଟା ଏନ୍ତା ନାଇଁ ବୁଝୁଛ ବଲେ ତମେ ସ୍କୁଲ ନେ ଯଦି ଲାଇନ୍ ଲାଗଲ ବଲେ ତମକେ ଚକୋଲେଟ୍ କେତେ ଥର ମିଲବା? ଥରେ ହିଁ ମିଲବା। ବାର ବାର ଲାଇନ୍ ଲାଗି ଯାଉଥିବ ବଲେ ବାର ବାର ତମକେ ଚକୋଲେଟ୍ ମିଲବା କେଁ? ତମକେ ଚକୋଲେଟ୍ ନାଇଁ ମିଲେ। ଗୋଟେ ଏକ୍ଜାମ୍ପଲ୍ ଦେଖ। ଏବେ ଗୋଟେ ମୁଇଁ ସେଟ୍ ଲେଖଲି, 5, 5, 5, 5, 5, 5, ଏନ୍ତାରେ 5, 5, 5, 5, 5, 5 ଲେଖା ଯାଇଛେ ନା। ବଲେ ଆମେ କାଣା କର୍ମା? ଇ 5, 5, 5, 5 କେନ୍ତାରେ ଲେଖିପାରମା? ଆମେ ଇ ସବୁ 5କେ କେତେ ଥର ଏନ୍ତା କରି ବି ଲେଖିପାରମା। କାଁ କାଜେ ଲେଖିପାରମା? ଆମେ ସେଟ୍ର ତାର୍ ଦ୍ୱିତୀୟ ଧର୍ମନେ ଆମେ କାଣା ପଢ଼ଲୁ କି ଗୋଟେ ସମାନ ଉପାଦାନ ଯଦି ଗୁଟେକରୁ ଅଧିକ ଥର ଥିବା ବଲେ ଆମେ ତାକେ କେତେ ଥର ହିଁ ଧର୍ମା? ଥରେ ହିଁ ଧର୍ମା। ଲେଖିଦେଲ କି ନାଇଁ? ବୁଝିପାରଲ? ବୁଝିପାରଲ କି ନାଇଁ? ଠିକ୍ ଅଛେ, ଲିଭଉଛେ। ତ ଏବେ ଗୋଟେ ଲେଖ, M E E R U T। ଇ ଯେନ୍ ଶବ୍ଦନେ ଇଂରାଜୀ ଅକ୍ଷରର କେନ୍ କେନ୍ ଅକ୍ଷର ନି କରି ବନିଛେ, ତାର୍ ସେଟ୍ ବନା ହବ ବଲେ ତମେ କାଣା କରବ? କେନ୍ତା କରବ କି M E E R U T ଏନ୍ତା ହେବା କେଁ? ଏନ୍ତା ନାଇଁ ହୁଏ। ଏନ୍ତା କାଁ କାଜେ ନାଇଁ ହୁଏ? ଇନେ E କେତେ ପାର ଅଛେ? ଦୁଇ ପାର ଅଛେ। ଇନେ ବି E କେତେ ପାର ଅଛେ? ଦୁଇ ପାର ଅଛେ। ଦୁଇ ପାର ଲେଖି ପାରମା କେଁ ଆମେ? ନାଇଁ ଲେଖିପାରୁ। ଆମେ ସେଟ୍ର ଦ୍ୱିତୀୟ ଧର୍ମନେ କାଁ ପଢ଼ଲା? ଯଦି ଗୁଟେ ଉପାଦାନ ଥରେକରୁ ଅଧିକ ଥର ଥିବା ବଲେ ତା କେତେ ପାର ହିଁ ଧର୍ମା? ଥରେ ହିଁ ଧର୍ମା। ତ ଏନ୍ତା ଲେଖିପାର୍ମା କେଁ? ଏନ୍ତା କରି ଆମେ ଲେଖି ନାଇଁ ପାରୁ। ତ କେନ୍ତା କରି ଲେଖିପାର୍ମା ଦେଖ, M E କେ ଥରେକେ ଲେଖ୍ମା, R U T, ଏନ୍ତା କରି ଲେଖିପାର୍ମା କେଁ? ଦେଖ, M E ବି ଦୁଇ ଥର ଅଛେ, ଥରେକେ ଲେଖ୍ଲା, R U T, ଇ ସବୁକେ ନେଇକରି ଇଟା ବନିଛେ ତ, ବନିଛେ। ଏନ୍ତା କରି ଆମେ ଲେଖିପାର୍ମା। ହୁଏ କେଁ? ନାଇଁ। କେନ୍ତା କରି ନାଇଁ? ଆମେ ସେଟ୍ ନେ ଆର୍ ଗୁଟେ ପଢ଼ିଥିଲୁ, ସେଟ୍ର ଉପାଦାନକେ ଆମେ ଇଂରାଜୀର କେନ୍ ଅକ୍ଷର ନେ ଲେଖ୍ସୁଁ? ବଡ଼ ହରଫ ନେ ଲେଖ୍ସୁଁ କି ସାନ ହରଫ ନେ ଲେଖ୍ସୁଁ? ଇ ଯେନ୍ ଅଛେ, ଇଟା ଗୁଟେ ଗୁଟେ ଉପାଦାନ ତ, ଇଟାକେ ଆମେ କେନ୍ ହରଫ ନେ ଲେଖ୍ସୁଁ? ବଡ଼ ହରଫ କି ସାନ ହରଫ? ସବୁବେଲେ ଆମେ ଛୋଟ ହରଫ ନେ ଲେଖ୍ସୁଁ। ତ ଇଟା କେନ୍ତା ହେବା? M E R U T, ଏନ୍ତା ହେବା କି ନାଇଁ? ଇଟା ହଉଛେ ରାଇଟ୍। ବୁଝିପାରଲ? ଏନ୍ତା ଲେଖିପାରମା କେଁ ଇଟାକେ? ନାଇଁ ଲେଖିପାରୁ। କାଁ କାଜେ ଲେଖି ନାଇଁ ପାରୁ? ଇନେ ଇ କେତେ ଥର ଅଛେ? ଦୁଇ ଥର ଅଛେ। କିନ୍ତୁ ଆମେ ଦ୍ୱିତୀୟ ଧର୍ମ ପଢ଼ିଛୁଁ କି ଗୋଟେ ଉପାଦାନ ଯଦି ଏକରୁ ଅଧିକ ଥର ଥିବା, ଆମେ ତାକେ କେତେ ଥର ଧର୍ମା? ଖାଲି ଥରେ ହିଁ ଧର୍ମା। ବୋଲେ ଇ ହେଇ ନି ପାରଲା। ଇ କାଁ କାଜେ ହେଇ ନି ପାରି? କାଁ କାଜେ ଆମେ ଇଟା ବି ପଢ଼ିଛୁଁ କି ଆମର ତାର ଉପାଦାନ ମନକେ ଇଂରାଜୀ ଅକ୍ଷର କେନ୍ ନେ ଲେଖସୁଁ? ଛୋଟ ହରଫ ନେ ଲେଖସୁଁ। ଇଟା କେନ୍ ହରଫ ନେ ଲେଖା ଯାଇଛେ? ବଡ଼ ହରଫ ନେ ଲେଖା ଯାଇଛେ। ବୋଲେ ଇଟା ବି ଠିକ୍ ହେବା କେଁ? ଇଟା ବି ଠିକ୍ ନାଇଁ ହୁଏ। ତାପରେ ଆସଲା କେନ୍ତା ଇଟା, ଇଟା ଠିକ୍ ହେବା କି ନାଇଁ? ଦେଖ, ଇଟା କେନ୍ ହରଫ ନେ ଲେଖା ଯାଇଛେ? ଆମର ଇଂରାଜୀର ଛୋଟ ହରଫ ନେ ଲେଖା ଯାଇଛେ। ବୁଝିପାରଲ କି ନାଇଁ? ହେଲା ତ? ଲିଭଉଛେଁ। ତ ସେ ପ୍ରକାର ଏବେ ଗୋଟେ କୁହ ମତେ, ଇଟା କେନ୍ତା ହେବା? M U S S O O R I E। ଇଟା ନିଜେ କର, ନିଜେ କର, କେନ୍ତା ହେବା ଇଟା? କେନ୍ତା ଲେଖମା? ଇ ଯେନ୍ ଶବ୍ଦ ଲେଖବା ନେ, ଯେନ୍ ଅକ୍ଷର ବ୍ୟବହାର ହେଇଛେ, ସେ ଅକ୍ଷର ମାନଙ୍କର ସେଟ୍ କେନ୍ତା ହେବା? ବଡ଼ ହରଫ ନେ ଲେଖମା କେଁ? ନାଇଁ ଲେଖୁଁ। କେନ୍ତା ଲେଖମା? M U S S, S କେ ଦୁଇ ବାର ଲେଖମା କେଁ? ନାଇଁ, ଥରେ ହିଁ ଲେଖମା। ତାପରେ O, O ଦୁଇ ବାର ଲେଖା ହେଇଛେ, ଦୁଇ ବାର ଲେଖମା କେଁ? ନାଇଁ, ଥରେ ହିଁ ଲେଖମା। R I E, ଇଟା ହଉଛେ ରାଇଟ୍। ରାଇଟ୍ କି ନାଇଁ? ତ ସେ ପ୍ରକାର ତମେ ଲେଖ, ବୁକ୍। କେନ୍ କେନ୍ ଅକ୍ଷର ବ୍ୟବହାର ହେଇଛେ, ତାର ସେଟ୍ ଲେଖ ବେଲେ କେନ୍ତା ଲେଖବ? B O O K, ଏନ୍ତା କେଁ? ଭୁଲ। କାଁ କାଜେ ଆମେ ଜାଣିଛୁଁ କି ଯଦି ତାର ଉପାଦାନ ଯଦି ଗୁଟେରୁ ଅଧିକ ଥର ଥିବା, ସମାନ ଉପାଦାନ, ବୋଲେ ଆମେ ତା କେତେ ଥର ଲେଖମା? ଥରେ ହିଁ ଲେଖମା। ବୋଲେ କେନ୍ତା ଲେଖମା? B O K ଥରେ ହିଁ ଲେଖାଯିବା, ତାପରେ K। ଇଟା ହଉଛେ ରାଇଟ୍। ବୁଝିପାରଲ? ବୁଝିପାରଲ କି ନାଇଁ? ଠିକ୍ ଅଛେ। ତ ଦେଖ, ଏବେ ଆର୍ ଗୋଟେ ଦେଖ। ଏବେ ଲେଖା ହେଇଥିତା ମନେକର କେତେ ଗୋଟେ ସେଟ୍ ନେ 6 -2, 5 -2, 4 -2, 3 -2। ବୁଝିପାରଲ? ଇଟା କଲେ କେନ୍ତା ହେବା? ଇଟା କଲେ ଆମର୍ 6ରୁ 2 ଗଲେ 4, 5ରୁ 2 ଗଲେ 3, 4ରୁ 2 ଗଲେ 2, 3ରୁ 2 ଗଲେ 1। ଇଟା ହଉଛେ ତାର୍ ସେଟ୍ ହେବା। ବୁଝିପାରଲ? ବୁଝିପାରଲ କି ନାଇଁ? ଲିଭଉଛେଁ? ଠିକ୍ ଅଛେ। ଏବେ ଗୋଟେ ଦେଖ, ଇଟା ଗୋଟେ କହି ଦେଖ କାଣା ହେବା? କହି ଦେଖ କି ପ୍ରଥମ ପାଞ୍ଚଟି ଗଣନ ସଂଖ୍ୟାର ସେଟ୍। କାଣା କହିଲି? ପ୍ରଥମ ପାଞ୍ଚଟି ଗଣନ ସଂଖ୍ୟାର ସେଟ୍। କହି ଦେଖ, ଲେଖି ଦେଖ, ଇଟା କେନ୍ତା ହେବା? ତ ଇଟା କେନେ ଲେଖମା? ସେଟ୍ ନେ ଲେଖମା। ସେଟ୍ ନେ ଲେଖବା ଲାଗି ଆମେ କାଣା ଦରକାର ହେସି? ସେଟ୍ କେ ଆମେ କେନ୍ ଭିତରେ ଲେଖସୁଁ? ସବୁବେଲେ କୁଟିଲ ବନ୍ଧନୀ ଭିତରେ ଲେଖସୁଁ, ଲେଖସୁଁ ତ। ତ ପ୍ରଥମ ପାଞ୍ଚଟି ଗଣନ ସଂଖ୍ୟା ବୋଲେ କେନ୍? 1, 2, 3, 4, 5। ଏନ୍ତା ତ? ଇଟା ହେଲା ଇ ସେଟ୍। ଇଟା ସେଟ୍ ବନେଇ ପାରଲା ତ? ଦେଖ, ପ୍ରତ୍ୟେକ ଉପାଦାନକେ ଆମେ କେନେ ଲେଖିଛୁଁ? କମା ଦେଇ ଦେଇ ଲେଖିଛୁଁ। ତ ଆଜି ଆମେ କାଁ କାଣା ପଢ଼ଲା? କାଁ କାଣା ପଢ଼ଲା ଆମେ? ସେଟ୍ର କେତେଟା ନିୟମ ପଢ଼ଲା? ସେଟ୍ର ଦୁଇଟା ନିୟମ ପଢ଼ଲା। ଗୋଟେ ଓଭରଅଲ୍ ଦେଇଦେମା କେଁ? ଦେଇ ଦଉଛେଁ। ପହଲା ଦେଖ, ଆଜି ଆମେ ପଢ଼ଲା, ମନେକର ଇଟା ଗୋଟେ A equal to A, B, ସି, ଡି। ପହେଲା ଆମେ ପଢ଼ଲା ସେଟ୍ର, ଇଟା ହଉଛେ ସେଟ୍ର ନାଁ କି ନାଇଁ? ସେଟ୍ର ନାଁ ସବୁବେଲେ କେନ୍ ଅକ୍ଷର ନେ ହେବା? ଇଂରାଜୀର ବଡ଼ ହରଫ ନେ ହେବା। ଇଟା ସବୁ ଗୁଟେ ଗୁଟେ କାଣା ଏ? ଉପାଦାନ ଏ। ଉପାଦାନ ତ ସେଟ୍ର ଉପାଦାନ ସବୁବେଲେ କେନ୍ ହରଫ ନେ ହେବା? ଆମର୍ ଇଂରାଜୀର ଛୋଟ ହରଫ ନେ ହେବା। ଏବେ ଇଟାକେ ମୁଇଁ ଲେଖିପାରମି a belongs to A, ଲେଖିପାରମି କି ନାଇଁ? ନା, ଇଟା ବି ଲେଖିପାରମି b belongs to A, ଲେଖିପାରମି କି ନାଇଁ? ଲେଖିପାରମି। c belongs to A, ଲେଖିପାରମି କି ନାଇଁ? ଇଟାର ମତଲବ କାଣା କହୁଛେ? A car ଘରେ ଅଛେ? A ର ଘରେ ଅଛେ। B car ଘରେ ଅଛେ? A ର ଘରେ ଅଛେ। B A ର ଘରେ ଅଛେ କି ନାଇଁ? ଅଛେ। C car ଘରେ ଅଛେ? A ର ଘରେ ଅଛେ କି ନାଇଁ? ଅଛେ। ଦେଖ, ଇନେ C ଛୋଟ ହରଫ କି ନାଇଁ? ଛୋଟ ହରଫ ମିନ୍ସ ଇନେ C କାକେ କହୁଛେ? ଉପାଦାନକେ କହୁଛେ। ଇଟା A ବଡ଼ ହରଫ କି ନାଇଁ? ଇନେ A କାକେ କହୁଛେ? ଆମର୍ ସେଟ୍ର ନାଁକେ କହୁଛେ। ଇଟା ଆମେ ପଢ଼ିଥିନା, ପଢ଼ଲା। ତାପରେ ଆମେ କାଣା ପଢ଼ଲା? ସେଟ୍ର ଉପାଦାନ, ସରି, ଉପାଦାନ ସେ ବୋଲୁଛେ। କାଣା? ସେଟ୍ର ଧର୍ମ ପଢ଼ଲା। ପହେଲା ଧର୍ମ ପଢ଼ଲା, ଆର୍ ଗୁଟେ ଦ୍ୱିତୀୟ ଧର୍ମ ପଢ଼ଲା। ପହେଲା ଧର୍ମ କାଣା କହୁଛେ? ଲେଖଲା 5, 6, 7, 8 ସମାନେ 5, 7, 8, 6, 5। ଇଟାର ମତଲବ କାଣା କହୁଛେ ପହେଲା ଧର୍ମ? କି ଗୁଟେ ସେଟ୍ର ତାର ଜାଗା ବଦଲେଇ ଦେଲେ ବି ସେଟ୍ ଅଲଗା ଅଲଗା ହେବା କେଁ? କେତେବେଲେ ବି ନାଇଁ ହୁଏ, ସେ ଦୁଇଟା ସେଟ୍ ସମାନ ହିଁ ହେବା। ଆର୍ ଗୋଟେ କାଣା ପଢ଼ଲା? ଦ୍ୱିତୀୟ ଧର୍ମ କାଣା ପଢ଼ଲା? ଏବେ ଅଛେ 1, 2, 3, 3, 2। ଦେଖ, ଇନେ 3 କେତେ ପାର ଅଛେ? ଦୁଇ ପାର ଅଛେ। 2 କେତେ ପାର ଅଛେ? ଦୁଇ ପାର ଅଛେ। ବୋଲେ କାଣା କହୁଛେ? ସରି, ଗୁଟେ ଉପାଦାନ ଯଦି ଗୁଟେରୁ ଅଧିକ ଥର ଥିବା, ବୋଲେ ସେ ଉପାଦାନକେ ତମେ କେତେ ପାର ଧରବ? ଥରେ ହିଁ ଧରବ। ବୋଲେ ଏଟା କେତେ ଲେଖିପାରମା? 1, 2, 3, ଏନ୍ତା ହିଁ ଲେଖିପାରମା। ହେଲା ତ? ତ ଆଜିର୍ ଲାଗି ଏତ୍କି ଥାଉ।